ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ଶ୍ରେୟା, ଆଜି ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରେୟାରେ। ଆଜି ଇଟା ମୁଇଁ ଯାଉଛେ ମୋର୍ କଲେଜ। କହିଥିଲି ନା କାଲି ଆପଣମାନକେ କି ଆଜି କଲେଜ ଯିବାର ଅଛେ, ମୋର୍ ବିଟେକ୍ ର ସାର୍ଟିଫିକେଟ୍ ଏବେ ତକ୍ ନୁହେଁ ଆନେ, ବେଲେ ସାର୍ଟିଫିକେଟ୍ ନେଇକିନା ଆସ୍ମି। ବେଲେ କାଲି ମୋର୍ ସାଙ୍ଗ ସାଙ୍ଗେ ବୁଲିକିନା ଆସ୍ଲା ପରେ ସେ ଆମର୍ ଘରେ ରହି ଯାଇଥିଲା। ଆଉ ଆଜି ସକାଲୁ ଇଟା ଆମେ ବାହାରି ପଡ଼ଲୁନ କଲେଜ। ବେଲେ ଏତ୍କି 3 ବରସ୍ ବାଦ୍ କଲେଜ ଯିବାର ଅଛେ, ଆଉ ଇଟା ଲାଷ୍ଟ, ତାପରେ ଆଉ କଲେଜ ଯିବାର ନି ନ, ସାର୍ଟିଫିକେଟ୍ ଥରେ ଆନି ଆସ୍ଲେ। ବେଲେ ଆଜି ମୁଇଁ ଗଲେ ଆପଣମାନକେ ଦେଖାମି କି ମୁଇଁ କେନେ ପଢ଼ୁଥିଲି, ମୋର୍ କଲେଜର ଲୋକେସନ୍ କାଣା, ଆଉ ମୋର୍ କଲେଜ କାଣା, କେନେ ଥିଲା, ସେ ସବୁ ଜିନିଷ୍ ଆପଣମାନକେ ଦେଖାମି। ତ ମୁଇଁ ବାହାରଲି ଇଟା ଘରୁ, ଆଉ ଆପଣମାନେ ଚାଲୁନ୍ ମୋର୍ ସାଙ୍ଗେ ବି କଲେଜ ମୋର୍ ବୁଲି ଆସ୍ବେ। ଇଟା ଆମେ ପହଞ୍ଚି ଗଲୁ ମାଷ୍ଟର କ୍ୟାଣ୍ଟିନ୍ର ବସ୍ ଷ୍ଟାଣ୍ଡକେ। ଇନୁ ବସ୍ ଧରିକିନା ଡାଇରେକ୍ଟ ଖୋର୍ଦ୍ଧା ଯିମୁ। ଖୋର୍ଦ୍ଧାରୁ ଫେର୍ ଅଟୋ ଧରିକିନା କଲେଜକେ ଯିମୁ, କାଏଁଯେ କି ଡାଇରେକ୍ଟ କଲେଜ ତକର୍ ବସ୍ ନି ଯାଏ। ଖୋର୍ଦ୍ଧା ବସ୍ ଷ୍ଟାଣ୍ଡନୁ ଫେର୍ ଅଟୋ କରିକିନା କଲେଜ ଯିବାର୍ ଲାଗି ପଡ଼୍ସି। ବେଲେ ଇନକେ ଯାଉଛୁ ଆମେ, ଦେଖମୁ ଖୋର୍ଦ୍ଧା ବସ୍, ଯଦି କିଛି ଲୋକାଲ୍ ବସ୍ ଥିବା ତ ପଲାମୁ, ନାଇଁ ତ ମୋ ବସ୍ରେ ହିଁ ଯିମୁ। ମୋର୍ ହିସାବ ଥି ମୋ ବସ୍ରେ ହିଁ ଯିବାର୍ଟା ସେଫ୍ ଆଏ। ଆଉ ଏବେ ଇଟା ଆମେ ପାଇଗଲୁ ଖୋର୍ଦ୍ଧା ବସ୍। ବେଲେ ଇଟା ମୋର୍ ସାଙ୍ଗ ଯାଉଛେ ଇଟା ବସ୍ ଭିତରକେ ଚେକ୍ କରିକା ଯେ କି ସିଟ୍ ଅଛେ କି ନି ନ କହିକିନା। ଆଉ ବସ୍ ପୁରା ଖାଲି ହିଁ ଥିଲା, ବେଲେ ଆମକେ ବହୁତ ଇଜିଲି ସିଟ୍ ବି ମିଲିଗଲା। ତ ଇଟା ଆମେ ଯାଉଛୁ, ଆମେ ଆମର୍ ସିଟ୍ରେ ବସ୍ମୁ ଇଟା ଏବେ। ଆଉ ଧୀରେ ଧୀରେ କରିକିନା ଲୋକ୍ ବାକ୍ ଭିଡ଼୍ ହେଲେନ। ଆଉ ଏବେ ଇଟା ବସ୍ ଷ୍ଟାର୍ଟ ହେଇଗଲାନ। ଆଉ ଆମେ ଇଟା ମାଷ୍ଟର କ୍ୟାଣ୍ଟିନ୍ ପାର୍ ହେଇଗଲୁନ, ଆଉ ଫାୟାର ଷ୍ଟେସନ୍ ପାଖାପାଖି ବି ହେଲୁନ। ଆଉ ଇଟା ବହୁତ ଦିନ ପରେ ବସ୍ରେ ଇଟା ଯାଉଛୁଁ। କଲେଜ ଟାଇମ୍ରେ ତ ସବୁବେଲେ ମୁଇଁ ନାଇଟ୍ କୋଚ୍ ବସ୍ରେ ଆସେଁ କଲେଜକେ, ଫେର୍ ଇନୁ ଆଉ ଗୁଟେ ବସ୍ କରିକିନା ଖୋର୍ଦ୍ଧାକେ ଯାଏଁ, ଫେର୍ ଖୋର୍ଦ୍ଧାନୁ ଅଟୋ ଧରିକିନା ଯାଏଁ, ତ ବହୁତ ଲମ୍ବା ଇଏ ଥିଲା। ତ ଏବେ ଫେର୍ ଆମେ ସେଇ କଣ୍ଟିନ୍ୟୁ ବାକି ବସ୍ରେ ଆମେ ଇଟା ବାହାରି ପଡ଼ଲୁନ, ଆଉ ଇଟା ଖୋର୍ଦ୍ଧା ଭିତରକେ ଏଣ୍ଟ୍ରି କରୁଛୁଁ। ଇଟା ଖୋର୍ଦ୍ଧା ଟାଉନଟା ଏ। ଆମେ ଆକ୍ଚୁଆଲି ଯିମୁ ପୁରୁଣା ବସ୍ ଷ୍ଟାଣ୍ଡକେ, ହେନ୍କେ ଗଲେ ଆମର୍ କଲେଜଟା ପାଖ୍ ପଡ଼୍ସି, ହେଥିର୍ଲାଗି ଆମେ ପୁରୁଣା ବସ୍ ଷ୍ଟାଣ୍ଡ ଯିମୁ। ସମସ୍ତେ ଉତରି ଗଲେନ, ଖାଲି ମୁଇଁ ଆଉ ମୋର୍ ସାଙ୍ଗ ହିଁ ଅଛୁଁ, କାଏଁଯେ କି ସମସ୍ତେ ପ୍ରାୟ ନୂଆ ବସ୍ ଷ୍ଟାଣ୍ଡ କି ଅଧା ରାସ୍ତା ଥି ଉତରି ଗଲା। ଆମକେ ପୁରୁଣା ବସ୍ ଷ୍ଟାଣ୍ଡ ଯିବାର୍ ଅଛେ। ଆଉ ଇଟା ଖୋର୍ଦ୍ଧାନେ ଉତରିକିନା ଫେର୍ ଆମେ ଆମର୍ କଲେଜ ଯାଉଛୁଁ। ବେଲେ ବସ୍ ଆକ୍ଚୁଆଲି ପହଞ୍ଚନ୍ ପହଞ୍ଚନ୍ ଲେଟ୍ କରିଦେଲା। ଆଉ ଆମେ ଆକ୍ଚୁଆଲି ମୋ ବସ୍ରେ ଆସ୍ଲୁ ତ, ବେଲେ ଘଣ୍ଟେଟା 2 ଘଣ୍ଟା ହେଇଗଲା, କାଏଁଯେ କି ସେଟା କିନ୍ଦ୍ରେ କିନ୍ଦ୍ରେ ଆନ୍ଲା ପୁରା। ଆଉ ଏବେ ଫେର୍ ଆମେ ଇଟା କଲେଜ ବାହାରୁଛୁ, କାଏଁଯେ କି ଇନେ ବସ୍ ଷ୍ଟାଣ୍ଡରେ ଉତରିକିନା ଫେର୍ କଲେଜ ଯିବାର୍ ଲାଗି ପଡ଼୍ସି ଅଟୋରେ ହିଁ। ତ ଯାଉଛୁ କଲେଜକେ, ଆଉ ଲେଟ୍ ବି ହେଇଗଲାନ। ତ ଯିସୁଁ, ପହେଲା ଆମର୍ କାମଟା ସାରି ଦେସୁଁ, ଆଉ କଲେଜ ଗଲେ ଫେର୍ ଆପଣମାନକେ ଦେଖାମି। ପହଞ୍ଚି ଗଲୁ ଆମର୍ କଲେଜ GIET। ତ ଦୂରୁ ରାସ୍ତାରୁ ଦିଶସି, ତ ଆମେ ପାଖ୍ ପାଖ୍ ବି ହେଲୁନ। ତ ଇଟା ରାସ୍ତାରୁ ପୁରା କ୍ଲିୟରଲି ଦେଖାଯାଉଛେ ଆମର୍ କଲେଜଟା। ଆଉ ଇଟା କଲେଜ ବାହାରର୍ ଆଏ, ଆଉ ଭିତରେ ଫୁଟବଲ ଗ୍ରାଉଣ୍ଡଟା ଅଛେ, ହେନେ ଫୁଟବଲ ଖେଲସନ୍ ପିଲାମାନେ ଆସିକିନା। ତ ଇଟା ଆମେ ପହଞ୍ଚିଲୁ ଫାଇନାଲି। ଇଟା ଦେଖୁନ୍, ଇଟା ଆମର୍ ଏଣ୍ଟ୍ରି ଗେଟ୍ ଏ, ସିଆଡ଼େ ସିକ୍ୟୁରିଟି ବସିଛେ। ବେଲେ ହେନେ ଫାର୍ଷ୍ଟ ଚେକ୍ ଇନ୍ କରଲୁ, ଆଉ ତାପରେ ଯାଇକିନା କଲେଜ ଭିତରକେ ପଶଲୁ। ଗେଟ୍‌କେ ପଶୁଛୁଁ। ବାପରେ, ଆମର୍ କଲେଜ୍ କେତେ ଚେଞ୍ଜ ହେଇଯାଇଛେ। ଆଉ ଇନେ ଦୁଇଟା ସାଙ୍ଗକେ ବି ଆଜି ଭେଟି ପକାଲୁ। ପୁରା କଲେଜ୍ ସରଲା ବାଦ୍ କେତେ ଦିନ ପରେ ଆଜି ଏମାନକେ ଭେଟିଛୁଁ, ଏଟା ବି କୋଇନ୍ସିଡେନ୍ସଲି। ଆଉ ଏଇ ଜାଗାଟା ଦେଖୁନ୍, ଯେନ୍ ପ୍ଲେଟ୍ ହେଇଯାଇଛେ, ସେ ଜାଗାଟା ପୁରା ଖାଲି ଥିଲା, ଗାର୍ଡେନ ଟାଇପ୍ କା ଥିଲା, ସେଟାକେ ପୁରା ପ୍ଲେଟ୍ କରିଦେଇଛନ୍। କଲେଜ୍ ବହୁତ ଜାଦା ଚେଞ୍ଜ ହେଇଯାଇଛେ। ଆଉ ଶୁନବାର୍ କେ ବି ମିଲଲା କି MBA ବି ଓପନିଂ ହେଇଗଲାନ ଆମର୍ କଲେଜରେ କହିକିନା। ବହୁତ, ମାନେ 3 ବର୍ଷ ଭିତରେ ଏତ୍କି ଚେଞ୍ଜ ହେଇଯିବା କଲେଜ୍, କେବେ ଭାବି ବି ନାଇଁ ଥାଇ। ଆଉ ବହୁତ ବଢ଼ିଆ ଲାଗୁଛେ, ଯାହା ବି ହଉ ଆହୁରି ଭଲ୍ ଦେଖାଯାଉଛେ କଲେଜଟା। ଆଉ ଏଇଟା ଆମେ ଉପରକେ ଯାଉଛୁଁ, କାଏଁଯେ କି ପହଲା ଅଫିସକେ ଯିମୁ, ହେନୁ କ୍ଲିୟରେନ୍ସର ଫର୍ମ ଆନମୁ, ତାପରେ ଯାଇକିନା ସବୁ କାମ୍ ହେବା। ବେଲେ ଏଇଟା ଆମେ ଉପରକେ ଯାଉଛୁଁ। ଆଉ ଯିଏ ଯେନ୍ତା, ଯେନ୍ମାନେ ପାସ୍ ଆଉଟ୍ ହେଇଛନ୍, ସେମାନେ ସାର୍ଟିଫିକେଟ୍ ନେଇ କାଜେ ଆସିଛନ୍, ଆଉ ଯେନ୍ମାନକେ ଆଡମିସନ୍ କରବାର୍ ଅଛେ, ସେମାନେ ଆଡମିସନ୍ କରୁଛନ୍। ବେଲେ ହେନ୍ତା ହିଁ ତିନ୍ ଚାର୍ଟା ପିଲା ହେନ୍ତା ବୁଲୁଛନ୍, ଯାର୍ ଯେନ୍ଟା ଦରକାର ହେଟା ଆନୁଛନ୍। ବେଲେ ଏଇଟା ଆମେ ଅଫିସ୍ ଭିତରକେ ଗଲୁ, କ୍ଲିୟରେନ୍ସ ଆନିକିନା ଫିର୍ ଇଟା ଆମେ ଅଡିଟୋରିୟମକେ ଯାଉଛୁଁ। ଆମର୍ କ୍ଲିୟରେନ୍ସ କରମୁ, କେତେ କାଣା ଯଦି କିଛି ପଇସା ବାକି ଥିବା ସେଟା ଦେମୁ, ଆଉ ଯଦି କ୍ଲିୟର ଥିବା ଜଷ୍ଟ ସିଗ୍ନେଚର ମାରିକିନା ଫିର୍ ଏକ୍ଜାମିନେସନ୍ ସେକ୍ସନ୍ ତେ ନେଇକିନା ଡିପୋଜିଟ୍ କରବାର୍ ଅଛେ। ବେଲେ ଏଇଟା ଆମେ ଫିର୍ ଯାଉଛୁଁ ଅଡିଟୋରିୟମ ଭିତରକେ। ତ ଏଇଟା ଦେଖୁନ୍, ଏଇଟା ଆମର୍ ଅଡିଟୋରିୟମ ଆଏ। ଇନେ କିଛି ବି ମାନେ ପ୍ରୋଗ୍ରାମ ହଉ, ସେମିନାର ହଉ, ସବୁ କିଛି ଇନେ ହଉଥିଲା। ଆଉ ଏଇଟା ଆମର୍ ଗାର୍ଡେନଟା ଏ, ଛୋଟ୍ଟେ ଗାର୍ଡେନ, ବାକି ଏବେ ଏତ୍କି କିଛି ଫୁଲ୍ ଗଛ୍ ଲଗାନି ହେଇ, ନାଇଁ ତ ଇନେ ପୁରା ଫୁଲ୍ ଗଛ୍ ପେକ୍ ଥିଲା, ଆଉ ସବୁ ପ୍ରକାରର ଫୁଲ୍ ଥିଲା। ବାକି ଏବେ ଏତ୍କି ମେଣ୍ଟେନ୍, ମେ ବି ଲକଡାଉନ୍ ଟାଇମରେ ଏତ୍କି ମେଣ୍ଟେନ୍ କରବାର୍ ଲାଗି କେହି ନି ଥିବେ, ହେଥିର୍ ଲାଗି ଏବେ ଏତ୍କି କିଛି ନି ନ। ବାକି ନାଇଁ ତ ଇ ଜାଗାଟା ବହୁତ ବଢ଼ିଆ ଦେଖାଯାଏ, ବହୁତ ବଢ଼ିଆ ବଢ଼ିଆ ଫୁଲ୍ ମାନ ଇ ଜାଗାତେ ପୁରା ଥାଏ। ଆଉ ସେଟା ଆମର୍ କଲେଜ ବସ୍ ଆଉ ସେଆଡ଼େ କ୍ୟାଣ୍ଟିନ୍। ଦେଖୁନ୍ ମୋର୍ କଲେଜ, ଆଉ ଆମେ କଲେଜକେ ପହଞ୍ଚି ଗଲୁନ। 3 ବର୍ଷ ପରେ କଲେଜ ଆସିକିନା ବହୁତ ବଢ଼ିଆ ଲାଗୁଛେ। ଆଉ ଆମର୍ ସାର୍ଟିଫିକେଟ୍ ବି ନେବାର୍ ଅଛେ, ବେଲେ ଏବେ ଜଷ୍ଟ କ୍ଲିୟରେନ୍ସ କ୍ଲିୟର ହେଇଛେ, ଫିର୍ ଯିମୁ ଏକ୍ଜାମିନେସନ୍ ସେକ୍ସନ୍‌କେ, ଆଉ ତାପରେ ଫିର୍ ସାର୍ଟିଫିକେଟ୍ ନେବାର୍ ଅଛେ। କଣ? ଏଟା ସେ ଯୋଉ ମନି ରିସିପ୍ଟଟା। ହଁ, ଦି ଜଣଙ୍କର ଦେଇଛନ୍ତି ସେଥିରେ। ତ ଫିର୍ ଯାଉଛେଁ, ଆଉ ବି ବୁଲାବାର୍ ଅଛେ। ଏବେ ତକ୍ ତ ଅଧା ହିଁ ଦେଖେଇଛେ ଆପଣମାନକେ, ତ ଆହୁରି ବି ଦେଖୁନ୍ ଆଗକେ ଆଗକେ। ଆଉ ଇ ଫ୍ଲୋରଟା ଦେଖୁନ୍, ଇ ଫ୍ଲୋରରେ ଆମର୍ କ୍ଲାସ୍ ହଉଥିଲା, ତ ବହୁତ କିଛି ମନେ ପଡ଼ି ଯାଉଛେ। ଆଉ ଆଜି ଯେନ୍ ଲୋକମାନକେ ଆମେ ଏକ୍ସପେକ୍ଟେସନ୍ ବି ନି କରିଥିଲୁ, ସେଇ ଲୋକମାନଙ୍କର ସାଙ୍ଗେ ଭେଟ ହଉଛୁଁ, ତ ବଢ଼ିଆ ଲାଗୁଛେ। ଆଉ ଦେଖୁନ୍ ଆପଣମାନେ କଲେଜ ମୋର୍, ମୁଇଁ ବୁଲେଇ ବୁଲେଇ ଆହୁରି ଦେଖଉଛେ ଆପଣମାନକେ, ଏବେ ତ ଅଧା ହିଁ ହେଇଛେ। ଆଉ ଇଟା ହଉଛେ ଆମର୍ ୱାଟର ଫାଉଣ୍ଟେନଟା। ଆଉ ସେଟା ସବୁ କ୍ଲାସରୁମ୍ ମାନ ଆଏ, ଆଉ ତାର୍ ସାଇଡ୍‌ରେ ଯେନ୍ ବିଲ୍ଡିଂଟା ଦେଖୁଥିବେ, ସେଟା ହଉଛେ ଆମର୍ ଗର୍ଲସ ହଷ୍ଟେଲ। ଆଉ ସେ ସବୁଥିରୁ ଟପ୍ ଫ୍ଲୋର୍ ଯେନ୍ ଅଛେ, ଥାର୍ଡ ଫ୍ଲୋର୍, ହେନେ ଆମେ ରହୁଥିଲୁ। ସବୁ କାମ୍ ସରଲା, ଆଉ ଆମେ ଏଇଟା ବାହାରିକିନା ଯାଉଛୁଁ କଲେଜରୁ। ତ ବାଏ ବାଏ, ସରଲା। ଆଉ କଲେଜ ଆସବା ଚାନ୍ସ ନିନ, ସବୁ ସାର୍ଟିଫିକେଟ୍ ପତର ନେଇଗଲୁ। ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ଯେନ୍ ଦୁଇ ଚାରିଟା ଆସିଥିଲେ, ସେମାନଙ୍କର ସାଙ୍ଗେ ଭେଟ ବି ହେଲୁ। ବେଲେ ଏଖେନ୍ ଚାଲଲୁ, ଫିର୍ ବସ୍ ଧରିକିନା ଫିର୍ ମାଷ୍ଟର କ୍ୟାଣ୍ଟିନ୍ ଯିମୁ, ଖୋର୍ଦ୍ଧାନୁ ମାଷ୍ଟର କ୍ୟାଣ୍ଟିନ୍। ଆଉ ଫିର୍ ମାଷ୍ଟର କ୍ୟାଣ୍ଟିନ୍‌ନୁ ମୁଇଁ ଓଲା ବୁକ୍ କରିକିନା ଆମର୍ ଘରକେ ଯିବି। ଆଉ ଇପ୍ସିତା ପୁରୀ ପଲାବା। ତ ମୁଇଁ ଯାଉଛେ ଇନୁ ବାହାରିକିନା, କାଣା ଟିକେ ଖାଏମୁ ପହେଲା, ବହୁତ ଭୋକ୍ ଲାଗଲାନ। ତ ଖାଇସାରିଲା ପରେ ଆମେ ବସ୍‌ରେ ବସ୍‌ମୁ। ତ ମୁଇଁ ଇନୁ ଯାଉଛେ, ଆଉ ଫିର୍ ଆପଣମାନଙ୍କର ସାଙ୍ଗେ ଘରକେ ଯାଇକିନା କଥା ହଉଛେ। ତ ଆପଣମାନେ କଣ୍ଟିନ୍ୟୁ କରୁଥାଉନ୍ ଭ୍ଲଗ୍, ଆଉ ଯଦି ରାସ୍ତାରେ କିଛି ହେଲା ସେଟା ବି ଆପଣମାନକେ ଦେଖାବି, ଆଉ ମୋର୍ ସାଙ୍ଗେ ସାଙ୍ଗେ ଆପଣମାନେ ବି ଭିଡ଼ିଓ ଦେଖିକିନା ଏନ୍ଜୟ କରୁନ୍। ଆଉ ଇଟା ଆମେ ବସ୍‌ରେ ଅଛୁଁ, ଫେରଲା ବେଲେ ବାଟେ ଇଟା ରାମ ମନ୍ଦିର ପଡ଼ଲା, ତ ପୁରା ଇଭିନିଂ ହେଇଗଲାନ ଦେଖୁନ୍। ଆଉ ଏଟା ରାମ ମନ୍ଦିର ଆଏ, ବେଲେ ଇନେ ବସ୍ ଟିକେ ସ୍ଲୋଲି ସ୍ଲୋଲି ଯାଉଥିଲା, ତ ସେଟା ଆପଣମାନକେ ଦେଖାବାର୍ ଲାଗି ସୁଟ୍ କରିଥିଲି। ଏବେ ତ ମନ୍ଦିର ବନ୍ଦ ଅଛେ, ଏବେ ତକ୍ ମନ୍ଦିର ଖୁଲେ ନୁହଁ। ବାକି ଇଟା ବାହାରୁ ମନ୍ଦିରଟା ଯେତ୍କି ହେଇପାରିଲା ସେତ୍କି ଆପଣମାନକେ ଦେଖେଇଛେ। ଆଉ ଏଟା ପହଞ୍ଚା ପହଞ୍ଚି ହେଇଗଲୁନ। ଆଉ ଇଟା ପୁରା ଫ୍ରେଶ୍ ହେଇକିନା ଆସ୍‌ଲି। ବାପରେ, ଆଜି ଦିନଭର କଲେଜରେ ପୁରା ମାନେ ଟାଇମଟା ପଲାଲା କେନ୍ତା ଜନା ବି ନି ପଡ଼ଲା। ଆଉ ଏକ୍ଚୁଆଲି ଆମେ ବସ୍‌ରେ ହଇରାଣ ହେଇଯାଇଛୁଁ, ଯିବାର୍ କେ 2 ଘଣ୍ଟା, ଆସବାର୍ କେ 2 ଘଣ୍ଟା, ଫିର୍ ଅଟୋ କରିକିନା ଆସ, ପୁରା ବହୁତ ହଇରାଣ ହେଇଯାଇଛୁଁ ଆଜି। ବାକି ଯାହା ବି ହଉ, କାମଟା ତ ହେଇଗଲା। ଆଉ ମୋର୍ ସାଙ୍ଗ ଯେନ୍ ଥିଲା, ସେ ବି ପଲାଲା ପୁରୀ। ମୁଇଁ ମାଷ୍ଟର କ୍ୟାଣ୍ଟିନ୍‌ନୁ ଆମେ ଦୁଇ ଜଣ ଉତରଲୁ, ଆଉ ତାପରେ ମୁଇଁ ଫିର୍ ଓଲା ବୁକ୍ କରିକିନା ଆମର୍ ଘରକେ ଆସଲି, ଆଉ ସେ ଫିର୍ ପୁରୀ ବସ୍‌ରେ ବସିକିନା ପୁରୀ ପଲାଲା। ବେଲେ ଏଟା 6:30, 7 ବାଜିଲାନ, ଆଉ ଆଜି ଦିନ ଭର୍ ଲଞ୍ଚ ବି ନି କରି ସେ ବିସ୍କିଟ୍ କେକ୍ ଖାଇକିନା ହିଁ ରହିଯାଇଥିଲୁ। ହୋଟେଲ ବହୁତ ଖୁଜଲୁ, ବାକି ହୋଟେଲ ବି ନାଇଁ ମିଲଲା, ବେଲେ ବହୁତ ହଇରାଣ। ତ ଏବେ ପୁରା ବହୁତ ଥକି ଯାଇଛେଁ, ମୋର୍ ଚେହେରାନୁ ଦେଖିକିନା ଜାନି ପାରୁଥିବେ ଆପଣମାନେ, ବହୁତ ଟାୟାର୍ଡ ହେଇଯାଇଛେଁ। ତ ଫେର୍ ମୁଇଁ ଯାଉଛେଁ ଏବେ ଖାଇକିନା ରେଷ୍ଟ କରବି, ଫେର୍ ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ କଥା ହେମି। କାଏଁଯେ କି ଆଜି ବିଲକୁଲ କଥା ହେବାର ମୋର୍ ପେସେନ୍ସ ହିଁ ନିନ, ଦିନ ଭର୍ ପୁରା ଏନ୍ତା ପଲେଇ ଗଲାନ ଯେ। ତ I Hope ଆପଣମାନକେ ଭିଡ଼ିଓ ଭଲ୍ ଲାଗିଥିବା। ଆଉ ଆଜିର ଭିଡ଼ିଓଟା ପୁରା ମୋର୍ କଲେଜର ଟୁର୍ ଥିଲା, ମୁଇଁ କେନେ ପଢ଼ୁଥିଲି, କାଣା କରୁଥିଲି, ସେ ସବୁ ଆପଣମାନକେ ଦେଖାଲି। ଯଦି ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଏଣ୍ଡ ତକ୍ ଦେଖବେ, ମୋର୍ ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଆଉ ଯେନ୍ ମାନେ ବି ମତେ ଏତ୍କି ଦିନ ଭିତରେ ସବସ୍କ୍ରାଇବ୍ କରିଛନ୍, ସେମାନକେ ହାର୍ଟଲି thank you. ମତେ ଏନ୍ତା ହିଁ ସପୋର୍ଟ ଆଉ ସହଯୋଗ କରୁଥାଉନ୍। ଆଉ ଭିଡ଼ିଓକେ ଦେଖିକିନା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ହଉ ଫ୍ରେଣ୍ଡସ୍, ମୁଇଁ ଆଜି ରହୁଛେଁ। ଫିର୍ ଆପଣମାନଙ୍କର ସାଙ୍ଗେ ଆଉ ଗୁଟେ ନୂଆ ଆଉ ପୁରାପୁରି ଇଣ୍ଟରେଷ୍ଟିଂ ଭିଡ଼ିଓରେ ଭେଟ ହଉଛେଁ। Okay friends, bye bye, take care.